କେନ୍ତା ପୂଜା ଚାଲିଛେ ଭାଇମାନେ, ଦେଖ ଏଟା। Hi friends, my new vlog. କେନ୍ତା ଅଛ ତମେମାନେ? ମୁଇଁ ବି ଭଲ୍ ଅଛେଁ। ଆଜି ଦେଖା ହେବା କି ଆମର୍ ଭେଲା ଭରତପଡ଼ାର ଗଣେଶ ପୂଜା। ଗଣେଶ ପୂଜା କେନ୍ତା ହଉଛେ, କେନ୍ତା କରାଯାଉଛେ, ଟିକେ ଦେଖିଯିବ। ଆଉ ମତେ ଟିକେ ସପୋର୍ଟ କର ଭାଇମାନେ, ମୋର୍ ତ ସବସ୍କ୍ରାଇବର, ଲାଇକ୍ ମାନେ ବହୁତ କମ୍ ଅଛେ, ଟିକେ ସପୋର୍ଟ କର ଦୟାକରି। ଆଉ ଟିକେ ଆଗକେ ନିଅନ୍, ଆର୍ ଏନ୍ତା ବ୍ଲଗ୍ ଭିଡ଼ିଓ ଏନ୍ତା ପୋଷ୍ଟ। ବୁଝିଥିବ, ଏଇଟା ଆମର୍ ଭରତପଡ଼ା। ତ ଦେଖାତେ ନେଇ। ଏଟା ଆନୁଛେ ରହ। ଆମର ଗଣେଶ ପୂଜା କେନ୍ତା ହଉଛି, କେନ୍ତା ଡେକୋରେସନ୍ ଅଛି, କେନ୍ତା ଅଛି ଏଟା। ଏଟା ପାଖକେ ଆସିଗଲି ନା ଏଟା। ଏଟା ଦେଖିଥିବ, ଏଟା ବକ୍ସ କେନ୍ତା ଅଛି। ବାଜିଯିବ। ଗଣେଶ ପୂଜା ପାଖକେ। ଏଟା ଆମର ପୂଜା ଷ୍ଟାର୍ଟ ନାଇଁ ହେବାର୍ ତା। ଆମର ଏଟା ପୂଜା ଷ୍ଟାର୍ଟ ନାଇଁ ହେବାର୍ ତା, ଏଟା ବସିଛନ୍ ବାଉନ ବେଶ କରି। ଏନ୍ତା ଲୋକମାନେ ଏଟା ଏଟା କେନ୍ତା ମାଇକ୍ ଗୁଟେ ଟେଙ୍ଗରିଛ ଦେଖ ଖାଲି। ଏଟା ନାଇଁ ଦିଶବାର୍ କେଁ? ଏଟା ଦୁଇଟା। ଦେଖ, ଏଟା ଆମର୍ ଛୋଟିଆ ଗାଁ, ଆମର୍ ଦେଖ, ଭରତପଡ଼ା ଏଟା। ଗୁଟେ ପଡ଼ା ଟାଇପ୍। ଦେଖୁଛ, ଛୋଟିଆ ଗାଁ, 10-15ଟା ଘର୍ ଥିବା ଏନ୍ତା ବି। ଏନ୍ତା ଡେକୋରେସନ୍ ଏଟା। ରହ, ମୁଁ ପୂଜା ଷ୍ଟାର୍ଟ ହଉଥିଲା ବେଲେ ଟିକେ ଦେଖାମି ଆଉ କାଣା। ପୂଜା ଷ୍ଟାର୍ଟ ହେଇଗଲା, ପୁରା ଅନ୍ଧାର ହେଇଗଲା ନା ଭାଇମାନେ। ପିଲାମାନେ ଏଟା। ତୁମକେ ବ୍ୟାକ୍ କ୍ୟାମେରା।